ଦାଦା, ବିହା କରିବା ଲାଗି ଯେନ୍ ମାନେ ଆସବେ, ତାକର୍ ଲାଗି କିଛି କେନ୍ତା ଶସ୍ତାରେ? ସେମାନେ ଘରକେ ଆସିଲେ ତାକର୍ ସାଙ୍ଗେ କଥାବାର୍ତ୍ତା। କଥାବାର୍ତ୍ତା। ଏ ଭିଡିଓରେ ତ ସବୁ କହି ନା ହୁଏ। କହି ନା ହୁଏ, କାଣା, କେନ୍ତା କାଣା ହେସି ଯେ। ଯେନ୍ ମାନେ ଧରି ଯେନ୍ ମାନେ ବଲ୍କ ହିସାବରେ ନେବେ, ସେମାନଙ୍କର ଲାଗି ସେମାନେ ଘରକେ ଆସିଲେ ତାଙ୍କୁ ପୁରା ଏକ୍ଜାକ୍ଟ ପ୍ରାଇସ୍ ବତେଇ ଦିଆହେବା, ତାଙ୍କୁ ପୁରା ଶସ୍ତା ହିଁ ପଡ଼ବା ଯଦି ସେମାନେ ବିହା କରବେ। ହୋଲସେଲ ରୁ ଆଉ ହୋଲସେଲ ରେଟ୍। ହୋଲସେଲ ବି ଆଉ ହୋଲସେଲ ରେଟ୍ ଲାଗ୍ବା। ବ୍ଲାଉଜ ରେ ୱାର୍କ ଅଛି। ବ୍ଲାଉଜ ପିସ୍ ପରେ ୱାର୍କ ଆସବା। ଆଉ ବଡି ଦେଖୁନ୍। ମାତ୍ର 6800 ରେ ମିଲବା ଏଇଟା। ମାତ୍ର, ମୁଁ ତ 8000 କି 9000 ହେଇଥିବ, ଦେଖୁନ୍, 6800 ଟଙ୍କାରେ ବେଲେ ଯିଏ ନେବା ତ ପୁରା ପୋଷାବା, ବହୁତ ହି ବଢିଆ। ଆଉ ଏଇଟା ଆମର ପାଖେ ଦୁଇ ପିସ୍ ଅଛେ। ଏଇଟା ଗୋଟେ ପିସ୍ ହେ, ହ୍ୟାଙ୍ଗିଂ ଗୋଟେ ପିସ୍। ହ୍ୟାଙ୍ଗିଂ ଗୋଟେ ପିସ୍ କରାହେଇଛି। ଏଇ ଶାଢ଼ୀ ମାନେ ବହୁତ ଜଲଦି, ତାମାନେ ଭିଡିଓ ଦେଖୁନ୍ ସାର୍, ଆଉ ଅଧା ଘଣ୍ଟା ଭିତରେ ବୁକ୍ ହେଇଯାଏ। ଏଇଟା ଦେଖୁନ୍, ମାତ୍ର 2700। ପୁରା ହୋଲସେଲ ରେଟ୍ ରେ ଆମେ ଦେସୁଁ। ତ ସେଥିଲାଗି ଟିକେ ଚିପ୍ ରେଟ୍ ମିତାନ ଲାଗୁଛେ, ଲାଗୁଛେ ବି। ହୋଲସେଲ ଦାମରେ ଦିଆ ହଉଛି କି ନି? ଆଉ କ୍ୱାଲିଟିରେ ବେଷ୍ଟ ଏଇଟା ଦେଖୁନ୍ ଆଞ୍ଚଲ। ଆଉ କମ୍ ରେଟ୍ ହେଲେ ବି କ୍ୱାଲିଟିରେ କେବେ ବି କମ୍ପ୍ରୋମାଇଜ୍ ନାଇନ କି ଏନ୍ତା କିଛି ନାଇନ। ଏଇଟା ବି 2700। ଏଇଟା ବି 2700 ଟଙ୍କା। ଦେଖୁନ୍, ଏଇ ଦୁକାନରେ ଏତ୍କି ଗ୍ୟାରେଣ୍ଟି ଅଛି, କମ୍ ଦାମ ହେଲେ ବି କେବେ କ୍ୱାଲିଟି କମ୍ପ୍ରୋମାଇଜ୍ ନାଇଁ। ଦେଖୁନ୍, କମ୍ କମ୍ ଦାମର ଦେଖୁନ୍, କେନ୍ତା କ୍ୱାଲିଟିର ଦେଖୁନ୍, ଆପଣମାନେ ଇ ଲେଭେଲର ଖୋଜି ଆସୁନ୍, କାହିଁକି ନା ଆପଣ ଯଦି ବି ମିଲୁଥିବା, କିଛି ନା ହେଲେ ବି 500-700 ଅଧିକା ଯିବା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଲି ନ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନକେ। ତାଙ୍କନୁ ବହୁତ ହି ଶସ୍ତା ଦାମରେ ବହୁତ ହି ବଢିଆ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ମାନେ ମିଲସି। ଆଉ ଯେନ୍ କ୍ୱାଲିଟିର ମିଲସି ଆଉ ଯେତ୍କି ଦାମ ମିଲସି, କାହିଁ ଖୋଜବେ ବେଲେ ବି ନା ପାନ୍। ସବୁଠୁ ବେଷ୍ଟ କ୍ୱାଲିଟି ଆଉ ଟପ୍ ସେଲର ଆନ୍ ସମ୍ବଲପୁରୀ ଶାଢ଼ୀର, ଅନଲାଇନର ବି ଟପ୍ ସେଲର ଆନ୍। ତାଙ୍କନୁ ବହୁତ ଦୁରିଆ ଦୁରିଆନୁ ସମ୍ବଲପୁରୀ ଶାଢ଼ୀ ମାନେ ଅର୍ଡର କରସନ୍, ଆପଣମାନେ ବି ଅର୍ଡର କରିପାରବେ, ଯେନ୍ ଜାଗାନୁ ବି ଦେଖୁଛନ୍। ବହୁତ ହି ବଢିଆ କ୍ୱାଲିଟିର ଶାଢ଼ୀ ଆଉ ବହୁତ ଶସ୍ତା ଦାମରେ ପାଇପାରବେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗେ ଦେଖମା। ତ ଭିଡିଓକେ ବିନା କାଟି କରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମୁଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ତାଙ୍କର ଦୁକାନର କଲେକ୍ସନ, ଆଜିର କଲେକ୍ସନ କିଛି ଏନ୍ତା ହିସାବରେ ରହବା। ଦେଖୁନ୍, ବହୁତ ସାରା କଲେକ୍ସନ ସବୁ ନୂଆ ନୂଆ ଆସିଯାଇଛେ, ଯେହେତୁ ଆଗକେ ବିହା ସିଜନ ଲାଗୁଛେ, ସେ ବିହା ସିଜନର ଦେଖୁନ୍ ବଛା ବଛା କଲେକ୍ସନ ସବୁ ଆସିଯାଇଛେ। ଏଇ କଲେକ୍ସନ ମାନେ ସବୁ ଆପଣମାନେ ଦେଖବାର୍ ଲାଗି ପାଇବେ। ଦେଖୁନ୍, ହ୍ୟାଙ୍ଗିଂ ବି କରାହେଇଛେ, ସବୁ କଲେକ୍ସନ ଆସିକରି ଆପଣମାନେ ଦେଖବାର୍ ଲାଗି ପାଇବେ ତାଙ୍କର ଦୁକାନକେ। ତ ଯାଉଁ ତାଙ୍କନୁ ପଚରାମା। ଫିର୍ କେ ସ୍ୱାଗତ। ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ ଫିର୍ କେ କହିଦଉନ୍। ଆମର ଦୁକାନର ନାଁ ହେଲା ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ, ଯେନ୍ଟା କି ଆମର ଗାଁ ରେମୁଣ୍ଡାରେ ଅଛେ। ଆଡ୍ରେସଟା ରେମୁଣ୍ଡା। ରେମୁଣ୍ଡା, ଆମର ଘରେ ଏକା ଏଇଟା ସପ୍ଟା ଅଛେ। ସପ୍ଟା ଅଛେ, ଆଉ ବହୁତ ହି ଧୁରିଆନୁ ଘିନି ବି ଆସନ୍ ଆମର ରେମୁଣ୍ଡା। ଆଉ ଆମର ଲୋକେସନ ହେଲା, ଲ୍ୟାଣ୍ଡମାର୍କ ହେଲା ଆମର ଗାଁର କୁମ୍ଭାରପଡ଼ା ଯେନ୍ଟା ଅଛେ, ହେନୁ ଗୋଟେ ବଜରଙ୍ଗବଲି ମନ୍ଦିରଟେ ବି ଅଛେ। ବଜରଙ୍ଗବଲି ମନ୍ଦିର, ଗଣେଶ ମଣ୍ଡପ ଯେନ୍ ଅଛେ, ସେ ଗଣେଶ ମଣ୍ଡପର ସାଇଡରେ, ବରଗଛ ଯେନ୍ ଅଛେ, ବରଗଛ ଲାଗି କରି ସାଇଡରେ ଗୋଟେ ସାଇଡରେ ରାସ୍ତା ଅଛେ, ଏନ ବ୍ୟାନର ବି ମରା ହେଇଛେ ଲକ୍ଷ୍ମୀ ମେହେର ବସ୍ତ୍ରାଳୟ ବୋଲି, ଆଉ ଆସିକରି ଆପଣମାନେ ଆରାମସେ ନେଇ ପାରବେ। ନେଇ ପାରବେ। ଆଉ ଯେନ୍ ମାନେ ଦୁକାନକେ ନା ଏଇଟା ଆସବେ। ଆଉ ଯେନ୍ ମାନେ ନା ଆସନ୍, ଯେନ୍ ମାନେ ନା ଆସବେ, ସେମାନେ ଭିଡିଓ ଦେଖିବେ, ଭିଡିଓ ଦେଖିଲା ପରେ ଅନଲାଇନ ଯେନ୍ଟା ଆମେ ଦଉଛୁ, ସେମାନେ ସ୍କ୍ରିନଶଟ ଦେବେ, ଯେନ୍ଟା ଚଏସ୍ ହେଇଥିବା, ଆଉ ଚଏସ୍ ହେଲା ପରେ ଯଦି ଆମର ପାଖେ ଆଭେଲେବଲ୍ ଥିବା, ସେଟା ଫାଷ୍ଟ ଫୋନ ପେ ପଠାବେ, ପେମେଣ୍ଟ କରବା, ଦେବେ, ତାରପରେ ଅର୍ଡର କରିକି ଅର୍ଡର ଆମେ ସ୍ପିଡ ପୋଷ୍ଟ କରିଦେମୁ। ସ୍ପିଡ ପୋଷ୍ଟ ମାଧ୍ୟମରେ ତାଙ୍କୁ ପଠେଇ ଦିଆହେବା। ଆପଣ ଯେନ୍ଟା ସୁବିଧା ଲାଗୁଛି, ସେ ସୁବିଧା ମାଧ୍ୟମରେ ଆପଣମାନେ ଅର୍ଡର କରିପାରବେ। ବହୁତ ହି ବଢିଆ ସେଲର ଆନ୍, ଟ୍ରଷ୍ଟେଡ ସେଲର ଆନ୍, ଆଉ ଆପଣମାନେ ତାଙ୍କନୁ ନିଶ୍ଚିତ ହିସାବେ ଅର୍ଡର କରିପାରବେ, ଆଉ ବହୁତ ହି ବଢିଆ ଫିଡବ୍ୟାକ୍ ଦେବେ, ହେତ୍କି ବଢିଆ କ୍ୱାଲିଟି ସେମାନେ ପଠାସନ୍, ଆଉ ବହୁତ ପୁରୁଣା ସେଲର ଆନ୍ ଅନଲାଇନର, ସେଥିଲାଗି ବୋଲି କହେସି, ସେ ତାଙ୍କନୁ ଯେନ୍ ମାନେ ମଗାବେ, କ୍ୱାଲିଟିର ଆଉ କପଡ଼ାର ସବୁଥିରେ ପୁରା ଗ୍ୟାରେଣ୍ଟି ରହେବା। ତ ଯାଉଁ, ବିନା ଡେରି ଷ୍ଟାର୍ଟ କର୍ମା, ଆଜିର ସ୍ପେଶାଲ କଲେକ୍ସନ ଦେଖମା। କେନ୍ କଲେକ୍ସନ ଦେଖମା? ଏଟା ଆମର କମ୍ ରେଟ୍ରେ। କମ୍ ରେଟ୍ ହେଲେ ବି କ୍ୱାଲିଟିରେ କମ୍ପ୍ରୋମାଇଜ ନା ହୁଏ, ଆଉ ପୁରା ହୋଲସେଲ ରେଟ୍ ଲାଗ୍ସି। ହୋଲସେଲ, ବେଷ୍ଟ କ୍ୱାଲିଟି, ପୁରା ହୋଲସେଲ ରେଟ୍ ରହବା, କ୍ୱାଲିଟିରେ ନୋ କମ୍ପ୍ରୋମାଇଜ। ଆଉ ଇ ଶାଢ଼ୀର ଦାମ ହେବା ମାତ୍ର 2500ରେ। ଦେଖୁନ୍, ମାତ୍ର 2500 ଟଙ୍କାରେ ଦେଖୁନ୍, ଆପଣମାନେ ବାକି ନୁ ଦେଖୁଥିବେ, ଇନ ଦେଖୁନ୍ ତାଙ୍କର କ୍ୱାଲିଟି କେନ୍ତା ରହୁଛେ, ଆର୍ ଦାମ ବି ଶୁଣୁନ୍, ମାତ୍ର 2500 ଟଙ୍କା। ଆପଣମାନେ ଦେଖୁନ୍, ସେ 3000, 4000 ଟଙ୍କା ଶାଢ଼ୀ ବଇ ଲାଗ୍ବା ପିନ୍ଧିଥିବେ, ଲେକିନ୍ ରେଟ୍ ମାତ୍ର 2500 ଟଙ୍କା। ତାପରେ ଦେଖୁନ୍, ରାମା ଗ୍ରୀନ କଲର ଅଛେ, ବ୍ଲୁ ଧଡ଼ି ଅଛି। ହଁ, ଏଟା ସେ ଘର ଘର ଡିଜାଇନରେ ଗୋଟେ ନୂଆ, ଏଟା ଲାଇଟ ରାମା ଗ୍ରୀନରେ ଆସିଛି। ଏଟା ମାତ୍ର 2700 ଟଙ୍କା ପଡ଼ବା। ବହୁତ ସୁନ୍ଦର ଅଛି, ଦେଖୁନ୍, ମାତ୍ର ଏଇ ସବୁ ହୋଲସେଲ ପ୍ରାଇସରେ ଆପଣମାନଙ୍କୁ ଦିଆ ହଉଛି। ଦିଆ ହଉଛି। ଏଟାର ପିଙ୍କ କଲର ବି ଏଟା ଅଛେ। ପିଙ୍କ, ଏଟା ବିହାଘରିଆ ସିଜନରେ ଦେଖୁନ୍, ହୋଲସେଲ ଦାମରେ ଏଟା ରେଟ୍ ନା ବଢ଼ବାର ଆଗରୁ ଏଟା ନେଇଥାଉନ୍। ହଁ। ଏତାର ପରେ ସିଓର ତାମାନେ ହାଇକ୍ ହେବା ରେଟ୍ ମାନେ ଯେନ୍ତେ ବେଲେ। ବେଶୀ ଦିନ ବି ନା, ଗୁଟେ ଯୁଡେ ହପ୍ତା ପରେ ସିଓର ରେଟ୍ ବଢ଼ବା। ଇହାଦେ ଦେଖୁନ୍, ରେଟ୍ ନେଇଥାଉନ୍, ଏଟା ଗୁଟେ ହପ୍ତାର ରେଟ୍ ହେ, ଡେଟ୍ ହେତିଲେ ବି ଆମେ ମେନସନ୍ କରିଦେଉଛୁ, ଯେନ୍ ହପ୍ତାର ଦେଖୁନ୍। ଏଟା ବି 2700 ଆସବା। ମଗାବେ, ଏଟା ଦେଖୁନ୍, 2700 ଟଙ୍କାରେ। ଏଟା ବିହାଘର ଲାଗି। ଦେଖୁନ୍, ଗ୍ରୀନରେ ୟେଲୋ କମ୍ବିନେସନ। ୟେଲୋ ଗ୍ରୀନ କମ୍ବିନେସନ ଅଛେ, କମ୍ ଦାମରେ ଅଛେ, ଦେଖୁନ୍, ଆପଣ ନେଇ ପାରବେ ଏଟା। କେତେ ସୁନ୍ଦର ଦିଶୁଛେ। ତାରପରେ ଦେଖମା, ୟେଲୋ ରେଡ୍। ୟେଲୋ ରେଡ୍ରେ ଅଛେ। ଏଟା ପୁରା ବିହାଘର ଲାଗି ପୁରା ବେଷ୍ଟ ହେବା। ଏପ୍ରୋପ୍ରିଏଟ ହେ ପୁରା। ଏଟା ବି 2700 ପଡ଼ବା। ଏଟା ବି ଦେଖୁନ୍, ମାତ୍ର 2700। ପୁରା ହୋଲସେଲ ରେଟ୍ରେ ଆମେ ଦେସୁଁ। ତ ସେଥିଲାଗି ଟିକେ ଚିପ୍ ରେଟ୍ ମିତାନ ଲାଗୁଛେ, ଲାଗୁଛେ ବି। ହୋଲସେଲ ଦାମରେ ଦିଆ ହଉଛି କି ନି, ଆଉ କ୍ୱାଲିଟିରେ ବେଷ୍ଟ। ଏଟା ଦେଖୁନ୍ ଆଞ୍ଚଲ। ଆଉ କମ୍ ରେଟ୍ ହେଲେ ବି କ୍ୱାଲିଟିରେ କେବେ ବି କମ୍ପ୍ରୋମାଇଜ ନାଇନ କି ଏନ୍ତା କିଛି ନାଇନ। ଏଇଟା ବି 2700। ଏଇଟା ବି 2700 ଟଙ୍କା। ଦେଖୁନ୍, ଏଇ ଦୁକାନରେ ଏତ୍କି ଗ୍ୟାରେଣ୍ଟି ଅଛି, କମ୍ ଦାମ ହେଲେ ବି କେଭେ କ୍ୱାଲିଟିରେ କମ୍ପ୍ରୋମାଇଜ ନାଇଁ ହୁଏ। ଦେଖୁନ୍, କମ୍ କମ୍ ଦାମର ଦେଖୁନ୍, କେନ୍ତା କ୍ୱାଲିଟିର ଦେଖୁନ୍। ଆପଣମାନେ ଇ ଲେଭେଲର ଖୋଜି ଆସୁନ୍, କାହିଁ ନା ପାନା ଯଦି ବି ମିଲୁଥିବା, କିଛି ନା ହେଲେ ବି 500-700 ଅଧିକା ଆସିବା। ଏଇଟା 2900। 2900 ଟଙ୍କା ଦେଖୁନ୍। ତାରପରେ ଦେଖମା, ଏଇଟା ଦେଖୁନ୍ ଗୁଟେ ଆଞ୍ଚଲ, ଏଇଟା ହେଲା ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଆପଣ ନେଇପାରବେ ଇ ସବୁ ବେଷ୍ଟ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ, ଖାସ୍ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ଏଇଟା ଅନଲାଇନ ବି ନେଇପାରବେ। ଏଇଟା 2800। 2800 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତାରପରେ ଦେଖୁନ୍ ଏଇଟା ବି ଗୁଟେ, ଏଇଟା ଦେଖୁନ୍ ଆଞ୍ଚଲ, ରେଡ୍ ଆଉ ଲାଇଟ୍ କଲର କମ୍ବିନେସନରେ ଅଛେ, ସପ୍ଟା ଟାଇପର ଡିଜାଇନ ଅଛେ। 2800ରେ। ଏଇଟା ବି ଦେଖୁନ୍ 2800 ଟଙ୍କାରେ ମାତ୍ର ଆସିଯିବା। ତାରପରେ ଦେଖମା। ଏଇଟା ଗୁଟେ ଦେଖୁନ୍। ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍। 2800ରେ। 2800 ଟଙ୍କାରେ କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନ। ଏଇଟା ଅରେଞ୍ଜ ବ୍ଲୁରେ। ଆଞ୍ଚଲ ଆଉ ବଡି ଦେଖୁନ୍, ଅରେଞ୍ଜ ଆଉ ବ୍ଲୁ କମ୍ବିନେସନ ଅଛେ। 2800 ପଡ଼ବା। 2800 ଟଙ୍କା। ଦେଖୁନ୍, ବଡ଼ ଶାଢ଼ୀ ଲେଖେ ଦେଇଛେ, ଦେଖୁନ୍, ଦାମ ମାତ୍ର 2800 ଟଙ୍କାରେ। ଯେନ୍ ମାନେ ବିହାଘରିଆ କି ବଡୁ ଘରିଆ ଲାଗି ଭଲ୍ ଶାଢ଼ୀ ଖୋଜୁଛନ୍ କମ୍ କମ୍ ଦାମରେ ବେଲେ ଏଇଟା ଗୁଟେ ବେଷ୍ଟ ଦୁକାନ। ଆପଣମାନେ ଆସିକରି ଏଇଟା ବି 2800 ପଡ଼ବା। 2800 ଟଙ୍କାରେ ନେଇପାରବେ। ବହୁତ ହି ଫାଇଦାରେ ରହେବେ ଯେନ୍ ମାନେ ଶାଢ଼ୀ ମାନେ ନେବେ। ଜଲଦି ଜଲଦି ଆସୁନ୍, ଲେଟ୍ ନା କରୁନ୍। ପାଟ ଶାଢ଼ୀ ନୁ କାଣା ସବୁ କଲେକ୍ସନ ଆପଣମାନେ ଗୁଟେ ଦୁକାନରୁ ପାଇପାରବେ। 2900। 2900 ଟଙ୍କା। ଏଟା ରାମା ଗ୍ରୀନ କଲର ବି ଗୁଟେ ଅଛି। ପୋଷାବା। ଏଇଟା ବି ଦେଖୁନ୍, ରାମା ଗ୍ରୀନ କଲର ଅଛେ, କେତେ ବଢ଼ିଆ ଲାଗୁଛେ। ଦେଖୁନ୍ ବ୍ଲୁ, ଏଇଟା ରେଡ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣ ନେଇପାରବେ। 2900। ଏଇଟା ବି 2900 ଟଙ୍କା। ଏଇଟା ବେବି ପିଙ୍କ। ଏଇଟା ଦେଖୁନ୍ ଆଞ୍ଚଲ। 3000 ଟଙ୍କାରେ ଆସବା। କେତେ? 3000 ଟଙ୍କା। 3000 ଟଙ୍କା। ଦେଖୁନ୍, ବେବି ପିଙ୍କ ଆଉ ବ୍ଲୁ କଲର କମ୍ବିନେସନ ଅଛେ। ତାପରେ ଦେଖମା ରାମା ଗ୍ରୀନ। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆଉ ଦାଦା, ବିହାଘରିଆ ଲାଗି ଯେନ୍ ମାନେ ଆସବେ, ତାକର୍ ଲାଗି କିଛି କେନ୍ତା ଶସ୍ତାରେ? ସେମାନେ ଘରକେ ଆସଲେ ତାକର ସାଙ୍ଗେ କଥାବାର୍ତ୍ତା। କଥାବାର୍ତ୍ତା। ଏଇ ଭିଡିଓରେ ତ ସବୁ କହି ନା ହୁଏ। କହି ନା ହୁଏ, କାଣା କେନ୍ତା କାଣା ହେସି ଯେ। ଯେନ୍ ମାନେ ଧରି ଯେନ୍ ମାନେ ବଲ୍କ ହିସାବରେ ନେବେ, ସେମାନଙ୍କର ଲାଗି ସେମାନେ ଘରକେ ଆସିଲେ ତାଙ୍କୁ ପୁରା ଏକ୍ଜାକ୍ଟ ପ୍ରାଇସ୍ ବତେଇ ଦିଆହେବା, ତାହାକୁ ପୁରା ଶସ୍ତା ହିଁ ପଡ଼ବା ଯଦି ସେମାନେ ବିହାଘର ହୋଲସେଲରୁ ଆଉ ହୋଲସେଲ ରେଟ୍। ହୋଲସେଲରେ ବି ଆଉ ହୋଲସେଲ ରେଟ୍ ଲାଗ୍ବା। ଦେଖୁନ୍, ଯେନ୍ ମାନେ ବିହାଘରିଆ ଲାଗି ନେବାର୍ ଲାଗି ଚାହୁଁଛନ୍। ଯେନ୍ ମାନେ ଆମର୍ ନୁ ଯେନ୍ ଦୋକାନ ବାଲେ ଯେନ୍ ରେଟ୍ରେ ନେସନ୍, ସେ ରେଟ୍ରେ ବି ସେମାନେ ସେ ରେଟ୍ରେ ମିଲିଯିବା। କଣ୍ଟାକ୍ଟ କରୁନ୍, ଯାର୍ ବିହା ବରପନ୍ ଆଗକେ ବଡୁ ଘର ଅଛେ, ଇହାଁ ତ ରେଟ୍ ସବୁ କମ୍ ଅଛେ। ଦେଖୁନ୍ ଆଞ୍ଚଲ, ତାର୍ ନୁ ବି ଆଉ କମ୍ ରେଟ୍ରେ ଆପଣମାନେ ପାଇପାରବେ। ଏଇଟା ବି 3000। ଏଇଟା ବି 3000 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ତାପରେ ଦେଖମା, ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ତାଙ୍କର ଶାଢ଼ୀର କ୍ୱାଲିଟି ମାନେ ଦେଖୁନ୍ କେତେ ସାଇନିଂ ଅଛେ। ଦେଖୁନ୍, କମ୍ ଦାମିକିଆ ଶାଢ଼ୀ ହେଲେ ବି କେତେ ବଢ଼ିଆ। ମାତ୍ର 3000। ଦେଖୁନ୍, ମାତ୍ର 3000 ଟଙ୍କାରେ ବ୍ରାଇଟନେସ୍ ଦେଖୁନ୍, ଶାଢ଼ୀର କଲର ଦେଖୁନ୍ କେତେ ଡିପନେସ୍ ଆସୁଛେ। ତାରପରେ ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ବଡିଟା। 2900। 2900 ଟଙ୍କା। ଏଇଟା ଦେଖୁନ୍, ସେ ବଡ଼ ଶାଢ଼ୀ ଲେଖା ଦିଶୁଛେ। ଦେଖୁନ୍, ଆଞ୍ଚଲ ବି ବଡ଼ ଅଛି। ଆଞ୍ଚଲ ଦେଖୁନ୍, ଆଞ୍ଚଲ ବି ବଡ଼ ଶାଢ଼ୀ। ଆପଣମାନେ ଇ ଶାଢ଼ୀଟା ଦେଖୁନ୍, ବାକି ସେଲର ମାନଙ୍କରୁ ଦେଖିଥିବେ କେନ୍ତା ଦିଶୁଥିଲା। ମାତ୍ର 3000। ଆଉ ଏଇଟା ଦେଖୁନ୍, ମାତ୍ର 3000 ଟଙ୍କା। ଦେଖୁନ୍, ପୁରା ନମ୍ବର 1 କ୍ୱାଲିଟି ଯେନ୍ଟା ନା ବୋଲୁଛନ୍, ତାଙ୍କରଟା ହିଁ ପହଲା ନମ୍ବର 1 କ୍ୱାଲିଟି ରହିସି। 3000 ଟଙ୍କା। କଲର, ସବୁ ଶାଢ଼ୀ ଉପରେ ପୁରା ଗ୍ୟାରେଣ୍ଟି। ଗ୍ୟାରେଣ୍ଟି ରହେବା। ଦେଖୁନ୍, ଏଇଟା ବି ଦେଖୁନ୍, 3000 ଟଙ୍କା। 3000 ଟଙ୍କା। ଦେଖୁନ୍, ଅଲ୍ ଓଭର ଇଣ୍ଡିଆ ଆପଣ ଯେନ୍ସି ଜାଗାନୁ ଦେଖୁଛନ୍, ଦିଲ୍ଲୀ, ମୁମ୍ବାଇ, ବେଙ୍ଗଲୋର, କୋଲକାତା ୟା ଭୁବନେଶ୍ୱର, କଟକ, ଯେନ୍ସି ଜାଗାନୁ ଦେଖୁଛନ୍, ଆପଣମାନେ ଏଇଟା ଅନଲାଇନ ମଗେଇ ପାରବେ, ଆପଣଙ୍କର ଘର ଯାକ ଯିବା। ଅର୍ଡର କରବାର ପ୍ରୋସେସ ବହୁତ ହି ସିମ୍ପଲ। ଯେନ୍ ଶାଢ଼ୀଟା ଇହାଁ ଦେଖିଲେ ପସନ୍ଦ 3000 ଟଙ୍କା। ଏଇଟା ବି 3000 ଟଙ୍କା। ଏଇଟା ଯଦି ପସନ୍ଦ ଲାଗଲା, ଏଇଟା ସ୍କ୍ରିନଶଟ କରିକି ଆମକୁ ପଠେଇଦେଲେ, ଆମର ପାଖେ ଆଭେଲେବଲ ଥିଲେ, ଖାଲି ପେମେଣ୍ଟ ଆଉ ଆଡ୍ରେସ ଦେଲେ ଆମେ ନେକ୍ସଟ ଡେ ସ୍ପିଡ ପୋଷ୍ଟ ସ୍ପିଡ ପୋଷ୍ଟ କରିଦେସନ୍। ଆପଣଙ୍କର ଘର ଯାକ ଯେନ୍ତା ଫ୍ଲିପକାର୍ଟ, ଆମାଜନରେ ଯେନ୍ତା ଯାସି, ହେନ୍ତା ଆପଣଙ୍କର ଘର ଯାକ ଶାଢ଼ୀଟା ପହଞ୍ଚି ଯିବା। ଏଇଟା 3200 ପଡ଼ବା। 3200 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ଏ ଦେଖୁନ୍ ଆଞ୍ଚଲ। ଏଇଟା ଗୁଟେ। ଆଉ ବଡି ଦେଖୁନ୍, ସପ୍ଟା ଟାଇପର ଡିଜାଇନ ଅଛେ। ଏଇଟା ବି 3200ରେ ଆସବା। ଏଇଟା ଗୁଟେ। ଏଇଟା ଦେଖୁନ୍ ଆଞ୍ଚଲ। 3300 ଏଇଟା ଆସବା। ଆଉ ବଡି ଦେଖୁନ୍, 3300 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ବଢ଼ିଆ ସୁନ୍ଦର ଲାଗବା। ତାରପରେ ଦେଖମା। ଏଇଟା 3500ରେ ଆସବା। ଦେଖୁନ୍, ଆଞ୍ଚଲ ବି ବଢ଼ିଆ ଆସବା। ଆଉ ବଡି ଦେଖୁନ୍, ମାତ୍ର 3500 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ, ବହୁତ ବଢ଼ିଆ ସୁନ୍ଦର କଲର, ପେପର ବର୍ଡର। ଏଇଟା ଦେଖୁନ୍ ଆଞ୍ଚଲ। ବ୍ଲାଉଜ ପିସ୍ ଏଥି ନା। ନା, ସେ ମାତ୍ର 2400। ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଆମର ଆପଣ ଭିଡିଓରେ ତ ଆପଣଙ୍କୁ କେନ୍ତା ଲାଗୁଥିବା, ଆସିଲେ ଜାନି ପାରବେ ଯେ ଶାଢ଼ୀ କେତେ ଫିନିସିଂ ଅଛେ ଆର୍ କେତେ ଫାଇନ୍ ଅଛେ। ଏଟା କି ସତ୍ ନା କଣ କହେଲେ, 2400ରେ, 2400 ଟଙ୍କାର ଶାଢ଼ୀ ଦେଖୁନ୍ କେତେ ବଢ଼ିଆ କ୍ୱାଲିଟି ଅଛି, ଯେନେ କି 3000 ଟଙ୍କାରେ ନେଇ ବେଲେ ବି ଆରାମ ସେ ହସି ହସି ନେବା, ଏତ୍କି ବଢ଼ିଆ ସୁନ୍ଦର। ଏଇଟା କେନ୍ତା ସାଇନିଂ ଆଉଛେ। ଏଇଟା ବି ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଏଟା ବ୍ଲାଉଜ ପିସ୍। ଏନ ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା, ସାଇନିଂ ବି ଅଛି ଶାଢ଼ୀର। ହଁ, ଆଉ ଏଇଟା ମାତ୍ର 3000 ଟଙ୍କା ପଡ଼ବା। 3000 ଟଙ୍କା ୱିଥ୍ ବ୍ଲାଉଜ ପିସ୍, ପେପର ବର୍ଡର ଥାନ। ବହୁତ ସୁନ୍ଦର ଲାଗୁଛେ କଲେକ୍ସନ। ଇନ ବ୍ଲାଉଜ ପିସ୍ ନା ଆସେ, ଯେହେତୁ ଏଇଟା ହୋଲ ବଡିରେ ସବଟା ଟାଇପର କାମ ଅଛି। ଆଁଚଲ ବି ମ୍ୟାଚ୍ କରା ହେଇଛେ। ଏ ଦେଖୁନ୍ ଆଁଚଲ। ଆଉ ଧଡ଼ିରେ ବି ଲାଇନିଂ କାମ ଅଛେ। ଏଇଟା ବି 3000 ଟଙ୍କା ପଡ଼ବା। ଏଇଟା ବି 3000 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ତାରପରେ ଦେଖମା, ସାଇନିଂ ଡିଜାଇନ ଅଛେ। ଏଇଟା ଦେଖୁନ୍ ଆଁଚଲ। ଏଇଟା ହେଲା ପୁରା ବଡିଟା ଦେଖୁନ୍, ବହୁତ ସୁନ୍ଦର। ମାତ୍ର 3000 ଟଙ୍କାରେ। ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। କେତେ କ୍ୱାଲିଟି ଲାଗୁଛେ ଦେଖୁନ୍ ଶାଢ଼ୀ ମାନଙ୍କର, ସେଥିଲାଗି ବୋଲି କହେସି ନମ୍ବର 1 ଟପ୍ ସେଲର। କ୍ୱାଲିଟିରେ ନୋ କମ୍ପ୍ରୋମାଇଜ, ଶାଢ଼ୀରେ ନୋ କମ୍ପ୍ରୋମାଇଜ, କଲର, ସୂତା, ପ୍ରାଇସରେ ସବୁଥିରେ ଗ୍ୟାରେଣ୍ଟି ଅଛି ତାଙ୍କର ଦୁକାନରେ। ଆପଣମାନେ ନେବେ ବେଲେ ପୁରା 5 ଷ୍ଟାର ରେଟିଂ ଦେବେ, ହେତ୍କି ବଢ଼ିଆ କ୍ୱାଲିଟି। ଆପଣମାନେ ନିଶ୍ଚିତ ହିସାବେ ଅନଲାଇନ ଅର୍ଡର କରୁନ୍। ଏଇଟା ମାତ୍ର 3500। ମାତ୍ର 3500 ଟଙ୍କା ଦେଖୁନ୍, ରେଟ୍ ନା ବଢ଼ବାର ଆଗରୁ ଇହାଚିନେ ଆପଣମାନେ ବହୁତ ହି ଶସ୍ତାରେ ପାଇବେ। ତାପରେ ଦେଖମା, ଏଇଟା ବି ବହୁତ କେତେ କ୍ୱାଲିଟି ଅଛି। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା ମାତ୍ର 3900। 3900 ଟଙ୍କାରେ। ଦେଖୁନ୍ କେତେ ବଢ଼ିଆ ଅଛି। ଦେଖୁନ୍ ୱିଥ୍ ବ୍ଲାଉଜ ପିସ୍ 3900 ଟଙ୍କାରେ ଦେଖୁନ୍। ଶାଢ଼ୀ ମାନେ ପୁରା ହାଇ କ୍ୱାଲିଟିର, HD Bai ପୁରା ଦିଶୁଛେ କ୍ଲିୟରିଟି। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଁଚଲରେ ଆପଣମାନେ ନେଇପାରବେ ରେମଣ୍ଡା ଗାଁ ସରସ୍ୱତୀ ନାନୀଙ୍କର ଦୁକାନରୁ। ଏଇଟା ଗୁଟେ ଦେଖୁନ୍ ଶାଢ଼ୀ କେନ୍ତା ଲାଗୁଛେ। ସବୁ ପୁରା ଇଏ। ଏଇଟା ଦେଖୁନ୍ ଆଁଚଲ। Blouse piece. ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ମାତ୍ର 4800। 4800 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ, ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ଥାନ ଶାଢ଼ୀ ତ ବହୁତ ଅଛି। ଆଉ ଗୁଟେ ଏଇଟା ଦେଖୁନ୍। ପେପର ବର୍ଡର ଥାନ ବହୁତ ହି ସାରା ଅଛି। ଏଇଟା ଗୁଟେ ଦେଖୁନ୍, ନୂଆ ଆସିଲା। ଧଡ଼ି ସପ୍ଟା ଉପରେ। ଧଡ଼ି ସପ୍ଟା ଉପରେ। ଇତାର ବି ଚାହିଦା ବହୁତ। ହଁ, ଚଲବେ ଦେଖୁନ୍, ଏନ ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍। ମାତ୍ର 4500 ୱିଥ୍ ଧଡ଼ି ସପ୍ଟାରେ। ଫେର୍ ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ବି ଅଛି ଦେଖୁନ୍। ବ୍ଲାଉଜ ପିସ୍‌ରେ ବି ଧଡ଼ି ସପ୍ଟା ଯାଇଛି, ଦେଖିଦିଅ। ବ୍ଲାଉଜ ପିସ୍‌ରେ ବି ତାର ଧଡ଼ି ସପ୍ଟା ଅଛି, ବ୍ଲାଉଜ ପିସ୍ ୱାର୍କ ଟାଇପର ଦିଶବା। ଦେଖୁନ୍, ମାତ୍ର 4500 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ଶାଢ଼ୀ ଆପଣମାନେ ନେଇପାରବେ। ତାପରେ ଦେଖମା ଇହାନି ଧଡ଼ି ବାଲା ୱିଥ୍ ବ୍ଲାଉଜ ପିସ୍ ବାଲା। କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ହେଲା ଦେଖୁନ୍ ଆଁଚଲ, ଆଉ ଏଇଟା ହେଲା ପୁରା ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ। 3700। 3700 ଟଙ୍କା ପଡ଼ବା। ତାପରେ ଦେଖମା, ଏଇଟା ଦେଖୁନ୍ ଆଁଚଲ, ଆଉ ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ। ତାପରେ ଦେଖୁନ୍, ଏଇଟା ଦେଖୁନ୍ ଆଁଚଲ, ଆଉ ବଡିଟା ଦେଖୁନ୍। 3800। 3800 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ସବୁ ଶାଢ଼ୀ ପୁରା ହୋଲସେଲ ରେଟ୍ ଲାଗୁଛେ। ସବୁ ହୋଲସେଲ ରେଟ୍। ଆଉ କ୍ୱାଲିଟିରେ କେବେ ବି କମ୍ପ୍ରୋମାଇଜ ନାଇଁ। ବେଷ୍ଟ କ୍ୱାଲିଟି। ହଁ। ଆପଣମାନେ ନିଶ୍ଚିନ୍ତ ହିସାବେ ଅର୍ଡର କରୁନ୍। 4000 ଟଙ୍କା ପଡ଼ବା। 4000 ଟଙ୍କା ଦେଖୁନ୍। ଆଜ୍ଞା ତାଙ୍କର ଦୁକାନକେ ଆସିକି ନେଇ ପାରବେ। ବିହାଘରିଆ ଲାଗି ତ ଜାନୁଛନ୍ ଦାଦା ଯେନ୍ଟା କହେଲେ, ତାହାକୁ ସ୍ପେଶାଲ ରେଟ୍‌ରେ ଆପଣଙ୍କୁ ସ୍ପେଶାଲ ଶାଢ଼ୀ ମାନେ ସବୁ ମିଲିଯିବା। ସେଟା ଆସଲେ ଆପଣମାନେ ହିଁ ଜାନିପାରବେ। ଏଇଟା ଦେଖୁନ୍, ପର୍ପଲ କଲରରେ ଅଛେ। 3800 ମାତ୍ର। 3800 ଟଙ୍କାରେ ଦେଖୁନ୍, ୱିଥ୍ ବ୍ଲାଉଜ ପିସ୍, କେତେ ବଢ଼ିଆ ସୁନ୍ଦର କଲେକ୍ସନ ଆପଣମାନେ ଦେଖୁଛନ୍। ସବୁ କଲେକ୍ସନ ନୂଆ ନୂଆ ଆସିଯାଇଛେ। ଆଉ ଇନ ଯେନ୍ ଭେରାଇଟି ମିଲବା, କାହିଁ ଖୋଜିଲେ ବି ନା ପାନ୍। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ପୁରା ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଆପଣ ନେଇ ପାରବେ। ଏଇଟା 4000 ଟଙ୍କା। ଏଇଟା 4000। ତାପରେ ଦେଖମା। ଏଇଟା ଆସବା ଦେଖୁନ୍, ସାଇନିଂ ପାଟ ବର୍ଡରରେ ଅଛେ। ଦେଖୁନ୍ ଆଁଚଲ, ଆଉ ବଡି ରେଡ୍ ବ୍ଲୁରେ। 4500। 4500 ଟଙ୍କା ପଡ଼ବା। ଆପଣ ନେଇପାରବେ ଦେଖୁନ୍ 4500 ଟଙ୍କାରେ। ତାପରେ ଦେଖମା। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ବ୍ଲାଉଜ ପିସ୍, ଏଇଟା ହେଲା ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 4800। ଏଇଟା ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, 4800 ଟଙ୍କା। ତାର ୱେଟ୍ ବି ବଢ଼ିଆ ଅଛେ, ଆପଣମାନେ ଦେଖିଲେ ହିଁ ଜାନି ପକାବେ କେନ୍ କ୍ୱାଲିଟିର ଶାଢ଼ୀ। ଏଇଟା ବି ଦେଖୁନ୍, ଏନ୍ତା ଶାଢ଼ୀ ମାନେ ବିହାଘରିଆଲେ ବହୁତ ହି ଚଲସି। ଦେଖୁନ୍, ଇ ଶାଢ଼ୀ ମାନେ ଖୋଜୁଥିବେ, କାହିଁ ନା ପାନ୍। ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରେ ଅଛେ। ଦେଖୁନ୍ ଆଁଚଲ, ଆପଣ ଦେଖୁନ୍ ସାଇନିଂ ଦେଖୁନ୍ ଶାଢ଼ୀର କେତେ ଗ୍ଲେଜ୍ ଆଉଛେ, କେତେ କ୍ୱାଲିଟି ଦିଶୁଛେ, ଟେରାକୋଟାର ଚକ୍ର ଥାଇକରି। ଇତାର ଦାମ କାଣା ଆସବା କହିଲେ? ଏଇଟା ଆସବା 4900। 4900 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ଇହାଦେ ଡବଲ ବର୍ଡର ଦେଖୁନ୍। Double border. ଆର୍ ଡବଲ ବର୍ଡର ଦେଖୁନ୍। ଏ ଡବଲ ବର୍ଡରର ପ୍ରାଇସ୍ ମେନସନ କରା ନାଇଁ ହୁଏ। ଆଉ ଘରକେ ଆସଲେ କି ଯେ ଅନଲାଇନ ପଚରାବା, ଆମେ କହିଦେମୁ। କହିଦିଆହେବା, ପୁରା ପ୍ରାଇସ୍ ହୋଲସେଲ ରେଟ୍ ଲାଗ୍ବା। ଆମରନୁ ଡବଲ ବର୍ଡର, କେନ୍ ଟାଇପର ଡବଲ ବର୍ଡର, ଆଉ ବହୁତ, ତାମାନେ 8-10 ହଜାର ତକ୍ ରେଞ୍ଜର ଅଛି। ରେଞ୍ଜର ଅଛି ଡବଲ ବର୍ଡର। ଆଉ ସବୁ ତ କ୍ୱାଲିଟିରେ ରହେସି, ଆଉ ତାଙ୍କନୁ ଯେନ୍ କ୍ୱାଲିଟି ଡବଲ ବର୍ଡର ମିଲସି, କାହିଁ ଖୋଜଲେ ବି ନା ପାନ୍। ଆଉ ଚିପ୍ ରେଟ୍ରେ ବି ମିଲବା, ଆପଣମାନେ ସେଟା ଫୋନ୍ କରିକି ପଚରି ପାରବେ। ଡବଲ ବର୍ଡର ବି ଭେରାଇଟି ବହୁତ ସାରା ଆଭେଲେବଲ୍ ଅଛେ। ଏ ଦେଖୁନ୍। କଲର ମାନେ ଯେନ୍ଟା ଯାହାକେ ପସନ୍ଦ ଲାଗ୍ବା, ଯଦି ସେମାନେ ଟିକ୍ କରବେ, ଆମେ ଫଟୋ ବି ତାଙ୍କୁ ପ୍ରୋଭାଇଡ କରିଦେମୁ। ଫଟୋ ବି ମିଲିବା। ଦେଖୁନ୍, ସ୍କ୍ରିନଶଟ କରି ଟିକ୍ କରି ପଠାବେ। ନୂଆ ଡିଜାଇନରେ ଦେଖୁନ୍। ଖୋଲିଦେମା ଗୋଟେ। ଏଇଟା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆପଣ ନେଇ ପାରବେ। ଯେନ୍ଟା କହେବେ ସେ ତାର ରେଟ୍ ପୁରା ବତେଇ ଦିଆହେବା। ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଆପଣ ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଳିଯିବା। ଦେଖୁନ୍, ଡବଲ ବର୍ଡରର କେତେ ସାରା କଲେକ୍ସନ। ଦେଖ, ଦେଖ। କେନ୍ଟା ଦେଖମା, ଏଇଟା ବି ଦେଖୁନ୍। ଛଅ ଧଡ଼ି, ଆଠ ଧଡ଼ି। ଛଅ ଧଡ଼ିରେ ଅଛି ଏଇଟା। ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ପୁରା ବଡିଟା ଦେଖୁନ୍। ମାତ୍ର 8000 ଟଙ୍କା। ମାତ୍ର 8000 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ। କେତେ ସାଇନିଂ ଅଛି। ବହୁତ ହି ବଢ଼ିଆ ସାଇନିଂ, କ୍ୱାଲିଟି ବି ବହୁତ ହି ବଢ଼ିଆ ଅଛି। ରାମା ଗ୍ରୀନ୍ ବ୍ଲୁ କଲର କମ୍ବିନେସନ ଅଛି। ତାରପରେ ଦେଖମା ସିଙ୍ଗଲ ବର୍ଡର, ଟେରାକୋଟାର ଚକ୍ରରେ ଅଛେ, ଲାଇଟ୍ କଲରରେ ଅଛେ। ଏଇଟା ହେଲା ଦେଖୁନ୍ ଆଁଚଲ, ଏଇଟା ହେଲା ପୁରା ବଡିଟା ଦେଖୁନ୍। 6500। 6500 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ। ତାପରେ ଦେଖମା। ଏଟା ମାନେ ସିଗ୍ନେଚର କଲେକ୍ସନ। ବହୁତ ଫାଇନ୍ ବୁନା ହେସି ଶାଢ଼ୀ ମାନେ। ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ବହୁତ ହି ଫାଇନ୍ ବୁନା ହେବା, ଛଅ ଧଡ଼ିରେ ଅଛେ ଦେଖୁନ୍। ଆଉ ଏଇଟା ମାନେ ଫୋନ କରବେ। ଏତାର ପ୍ରାଇସ୍ ବତେଇ ଦିଆହେବା। ଏଇ ଶାଢ଼ୀ ଖୋଜି ଆସୁନ୍ ବି କାହିଁ ନା ପାନ୍। ବଡ଼ ବଡ଼ ଦୁକାନ ମାନକୁ ବି ଖୋଜୁନ୍, କାହିଁ ନା ପାନ୍ ଏଟା। ତାଙ୍କର ନିଜର ବୁନା, ନିଜର ପ୍ରଡକ୍ସନଟା। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏଟା ମାନେ ପିନ୍ଧିଥିଲେ ଗୁଟେ ଦୁସରା ଲାଗ୍ବା। ଦେଖୁନ୍ କେନ୍ତା ଦିଶୁଛେ, କଲର ମାନେ ବି ଦେଖୁନ୍, ତାର ବ୍ରାଇଟନେସ୍ ଦେଖୁନ୍। ଶୋରୁମ୍ କ୍ୱାଲିଟି ଶାଢ଼ୀ ଯେନ୍ଟା କୁହାହେସି, ଏଇଟା ସେ ଶାଢ଼ୀ ମାନେ। Standard border. Standard border ଦେଖୁନ୍, ଏଟା ସିଙ୍ଗଲ ବର୍ଡର। କେନ୍ତା ସାଇନିଂ ହଉଛି। ସାଇନିଂ ଦେଖୁନ୍, ଟେରାକୋଟାର ଚକ୍ରରେ ଅଛି। ଏଇଟା ଦେଖୁନ୍ ଆଁଚଲ। ଆଉ ଏଇଟା ବଡିଟା ଦେଖୁନ୍। ମାତ୍ର 7000 ଟଙ୍କା। ମାତ୍ର 7000 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ଇନ ହିଁ ସବୁ ଭାଇରାଲ କଲେକ୍ସନ ଆରମ୍ଭ ହେସି, ଦେଖବାର୍ ଲାଗି ପାଉଥିବେ। ଆଉ ସେଲିବ୍ରିଟି ମଡେଲ ମାନେ ଇନ ହିଁ ବହୁତ ସାରା ମଙ୍ଗାସନ୍। ସେଟା ତ ଭିଡିଓରେ କେବେ ଆମେ ବତେଇ ନା ପାରୁ। ଆପଣମାନେ ବି ଦେଖୁନ୍, ଇ ଦୁକାନରୁ ହିଁ ନେଇପାରବେ। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ପୁରା ବଡି ଦେଖୁନ୍, ଲାଇଟ୍ କଲର ଅଛେ ଆଉ ଗ୍ରୀନ୍ କଲର କମ୍ବିନେସନ ଅଛେ, ବଢ଼ିଆ ଲାଗୁଛେ ବି କଲେକ୍ସନଟା, ଆପଣ ନେଇପାରବେ। ଯେନ୍ ଶାଢ଼ୀର ପ୍ରାଇସ୍ ନା କୁହା ହୁଏ, ଆପଣମାନେ ଫୋନ କରି ପଚରି ପାରବେ, ଆପଣ କେତେଟା ହୋଲସେଲ ରେଟ୍ ହିଁ ପୁରା ବତେଇ ଦିଆହେବା। ବତେଇ ଦିଆଯିବା। ଏଇଟା ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍ ୱାର୍କ ବି ଅଛେ ଦେଖୁନ୍ ଏଇଟା। ଆଉ ବଡିଟା ଦେଖୁନ୍, ବଢ଼ିଆ ଲାଗ୍ବା କଲେକ୍ସନ। ସୁନ୍ଦର ସୁନ୍ଦର କଲେକ୍ସନ ଆପଣମାନେ ମଗେଇ ପାରବେ। ଷ୍ଟାଣ୍ଡାର୍ଡ ବର୍ଡର ଏଇଟା। ତାରପରେ ଦେଖୁନ୍, ଏଇଟା ଚଉଡ଼ା ଧଡ଼ିରେ ଅଛେ। ଏଇଟା ହେଲା ଦେଖୁନ୍ ଆଁଚଲ, ଏଇଟା ହେଲା ପୁରା ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ ଚଉଡ଼ା ଧଡ଼ିରେ। ଦେଖୁନ୍, ଆପଣମାନେ ଏଇଟା ମଗେଇ ପାରବେ। ମାତ୍ର 7000 ଟଙ୍କାରେ। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 7000 ଟଙ୍କାରେ ଆପଣ ନେଇପାରବେ। ତାରପରେ ଦେଖୁନ୍, ଏଇଟା ଆଠ ଧଡ଼ିରେ। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ପୁରା ବଡିଟା। ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ଆପଣମାନେ ଏଇଟା ମଗେଇ ପାରବେ ଅନଲାଇନ୍ ୟା ଅଫଲାଇନ୍ ତାକର ଦୁକାନକେ ଆସିବେ। ଏଇଟା ବିଚିତ୍ରାପୁରୀ। ବିଚିତ୍ରାପୁରୀର କଲର ଟିକେ ଦେଖୁନ୍, କ୍ୱାଲିଟି ଟିକେ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍ ବିଚିତ୍ରାପୁରୀ। ଆଁଚଲ ବି ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ, ୱିଦାଉଟ୍ ବ୍ଲାଉଜ ପିସ୍ ବିଚିତ୍ରାପୁରୀ। ଆଉ ବଡିରେ ଦେଖୁନ୍, ଧଡ଼ିରେ ସପ୍ତା ଥେଇକରି ମାଛ ଧଡ଼ି ଶାଢ଼ୀ କେନ୍ତା ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ ଏଟା। ମାତ୍ର 6000 ଟଙ୍କା। 6000 ଟଙ୍କା ପଡ଼ବା। ଦେଖୁନ୍, ନମ୍ବର ୱାନ୍, ପୁରା ବେଷ୍ଟ କ୍ୱାଲିଟି ବିଚିତ୍ରାପୁରୀ ଶାଢ଼ୀ, ଯେନ୍ଟା କି 20-25 ବରଷ ଯାକ ଯେନ୍ ନା ପିନ୍ଧସନ୍ ସେ ଶାଢ଼ୀ, ଇଟା ସେ ଶାଢ଼ୀ। ଏଟା ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍, ଏଟା ହେଲା ପୁରା ବଡିରେ ଦେଖୁନ୍, ଆପଣ ନେଇ ପାରବେ ଏଟା। ଏଟା ବ୍ଲାଉଜ ମାନେ ପଛେ ଦେଖ। ଏଟା ଦେଖୁନ୍, ଗୁଟେ ଟାଇପର ଡିଜାଇନଟେ ଅଛେ। ଦେଖୁନ୍, ଏଟା ମାଛ ଧଡ଼ି, ଧଡ଼ି କମ୍ ହେଇକରି କେତେ ବଢ଼ିଆ କ୍ୱାଲିଟିର ଶାଢ଼ୀ ମାନେ ସବୁଟା ହୋଲସେଲ ଦାମରେ ନେଇ ପାରବେ। ତାରପରେ ଦେଖୁନ୍ ଏଟା। ଏଟା ବ୍ଲାଉଜ ୱାର୍କ। ଏଟା ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ହେଲା ପୁରା ବଡିଟା। ବହୁତ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ। 8200 ମାତ୍ର। 8200 ଟଙ୍କାରେ ଏଟା ଆପଣ ନେଇ ପାରବେ। ପ୍ରିମିୟମ କ୍ୱାଲିଟିର ଶାଢ଼ୀ, ରେଟ୍ ବହୁତ ହି ଶସ୍ତା ଦାମରେ। ଏଟା ଗୋଟେ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଏଟା ବି ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ହେଲା ପୁରା ବଡିଟା। ପତର ଟାଇପର ଡିଜାଇନ ଥାଇକରି କେତେ ବଢ଼ିଆ ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ ଏଟା। ଏଟା ସବୁ 8200। 8200 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଏଟା ଗୋଟେ ଦେଖୁନ୍। କେତେ ଫାଇନ୍। ଦେଖୁନ୍ ଆଁଚଲ। ଆଉ ପୁରା ବଡି ଦେଖୁନ୍, ବହୁତ ହି ଫାଇନ୍ କ୍ୱାଲିଟି ଅଛି ଦେଖୁନ୍, ଆପଣ ନେଇ ପାରବେ ଏଟା। ଏଟା ବି 8200 ପଡ଼ିବ। ଏଟା ବି ଦେଖୁନ୍ 8200 ଟଙ୍କା ପଡ଼ବା। ଏଟା ଗୋଟେ ଦେଖୁନ୍ ଶାଢ଼ୀ, ଧଡ଼ି ଦେଖୁନ୍। ସପ୍ତା ଟାଇପର ଡିଜାଇନ ଅଛି, ସିଙ୍ଗଲ ଧଡ଼ିରେ ଅଛି, ବେବି ପିଙ୍କରେ। ଧଡ଼ି କେତେ ୟୁନିକ୍ ଅଛି। କଫି କଲରରେ। ବ୍ଲାଉଜରେ ୱାର୍କ ଅଛି। ବ୍ଲାଉଜ ପିସ୍ ଫେର୍ ୱାର୍କ ଆସବା। ଆଉ ବଡିରେ ଦେଖୁନ୍। ମାତ୍ର 6800ରେ ମିଲବା ଏଇଟା। ମାତ୍ର, ମୁଇଁ ତ 8000 କି 9000 ହେଇଥିବା ଦେଖୁନ୍, 6800 ଟଙ୍କାରେ ବେଲେ ଯିଏ ନେବା ତ ପୁରା ପୋଷାବା, ବହୁତ ହି ବଢ଼ିଆ। ଆଉ ଏଇଟା ଆମର ପାଖେ ଦୁଇ ପିସ୍ ଅଛେ। ଏଇଟା ଗୋଟେ ପିସ୍ ହେ, ହ୍ୟାଙ୍ଗିଂ ଗୋଟେ ପିସ୍। ହ୍ୟାଙ୍ଗିଂ ଗୋଟେ ପିସ୍ କରା ହେଇଛି। ଏଇ ଶାଢ଼ୀ ମାନେ ବହୁତ ଜଲଦି, ତାମାନେ ଭିଡିଓ ଦେଖୁନ୍ ସାର୍, ଅଧା ଘଣ୍ଟା ଭିତରେ ବୁକ୍ ହେଇଯାଏସି। ସେଥିରେ ବୋଲି ବାକି ପଛେ ଫେର୍ ଆମକୁ କହେସନ୍ କି ଷ୍ଟକ୍ ନାଇନ ବୋଲି। ଦେଖୁନ୍, ଯିଏ ଦେଖୁଛନ୍ ବୋଲି ସାଙ୍ଗେ ସାଙ୍ଗେ ବୁକିଂ କରବେ ବେଲେ ପାଇ ପାରବେ। ଏଇ ଶାଢ଼ୀ ମାନେ ୟୁନିକ୍ ୟୁନିକ୍ ଶାଢ଼ୀ ମାନେ। ଏଇଟା ଆସଲା ମାନେ 15 ଦିନ ପରେ ଆଉ ଥରେ ଆସବା କି ନା ଆସି ଯେ କିଛି ଗ୍ୟାରେଣ୍ଟି। 20 ଦିନ ପରେ ଆସବା ଯେ କିଛି ଇଏ ନାଇନ। ଗ୍ୟାରେଣ୍ଟି ନାଇନ। ଆଁଚଲ, ବ୍ଲାଉଜ ପିସ୍। ଏଟା ଏକ୍ସପେରିମେଣ୍ଟ ବାଲା ଶାଢ଼ୀ ମାନେ ବାବୁ। 7000 ପଡ଼ବା ଏଇ ଶାଢ଼ୀ। ଏଇ ଶାଢ଼ୀଟା ଦେଖୁନ୍, 7000 ଟଙ୍କା ପଡ଼ବା, ଧଡ଼ିରେ ସପ୍ତା ଥାଇକରି। ତାରପରେ ଦେଖୁନ୍ ଏଟା ଛଅ ଧଡ଼ି ସିଙ୍ଗଲ ସପ୍ତା, ଡବଲ କଲରରେ ଅଛେ। ଏଟା ଦେଖୁନ୍ ଆଁଚଲ। ଏଟା ବ୍ଲାଉଜ ପିସ୍ ଆସବା। 7000ରେ ଆସିଯିବା। ଏଟା ବି ଦେଖୁନ୍, 7000 ଟଙ୍କା ଦେଖୁନ୍, ଆପଣ ଏଟା ନେଇ ପାରବେ। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ, ବହୁତ ହି ଜବରଦସ୍ତ କଲେକ୍ସନ। ଆପଣମାନେ ନେଇ ପାରବେ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ, ଯେନ୍ଟା କି ଅଛେ ଆମର ରେମଣ୍ଡା ଗାଁରେ। ଏଟା ବି ଦେଖୁନ୍ ସିଙ୍ଗଲ ସପ୍ତା। ବ୍ଲାଉଜ ୱାର୍କ। ଏଟା ବ୍ଲାଉଜ ପିସ୍ ୱାର୍କ ଆସବା। ଦେଖୁନ୍, ହେଇ କଲର ଅଛେ, ଡିଜାଇନ ଟିକେ ଅଲଗା ଅଛେ, ବ୍ଲାଉଜ ପିସ୍ ୱାର୍କ ଆସବା ଏଟା। ପତର ପତର ଡିଜାଇନ। ଏଟା ଅଛି। ଏଟା ବ୍ଲାଉଜ ୱାର୍କ ଅଛେ। 7.5 ପଡ଼ବା ଏଟା। ବ୍ଲାଉଜ ପିସ୍ ୱାର୍କ, 7500 ଟଙ୍କାରେ ଦେଖୁନ୍ ଆପଣ। ତାର ଆଉ ଗୋଟେ କଲର ଅଛି ଏଟା। Pink colour. Pink କଲରରେ ଆଭେଲେବଲ୍ ଅଛି, ପର୍ପଲ୍। ବିଚିତ୍ରାପୁରୀର ଆଉ ଗୋଟେ ବି ଅଛି। ଆଉ ଗୋଟେ କଲର ଅଛି। ବିଚିତ୍ରାପୁରୀର ବି ଦେଖୁନ୍ ଆଉ ଗୋଟେ କଲର। ଏଟା ବି ଦେଖୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗୁଛି, 6000 ଟଙ୍କାରେ ଏଟା ଆପଣ ନେଇ ପାରବେ। ବହୁତ ସୁନ୍ଦର ଲାଗୁଛି କଲେକ୍ସନ। ତାରପରେ ଦେଖମା ଏଟା ଗୋଟେ ଷ୍ଟାର ସପ୍ତା। ସିଙ୍ଗଲ। ଏ ଦେଖୁନ୍, ଆଁଚଲରେ ବି ଷ୍ଟାର ସପ୍ତା। ଦେଖୁନ୍, ଷ୍ଟାର ଶାଢ଼ୀ ତ ବହୁତ ପ୍ରକାରର ମିଲୁଛେ, ବହୁତ ଇଏରେ ମିଲୁଛେ। ଆମର ଷ୍ଟାର ଶାଢ଼ୀ ଦେଖୁନ୍, ବ୍ଲାଉଜ ପିସ୍‌ରୁ ଆମର ମିଲନ ଷ୍ଟାର୍ଟ ହେବା। ମିଲନ ଷ୍ଟାର୍ଟ ହେବା। ଇ ଷ୍ଟାର ସପ୍ତା ସବୁ ଜାଗାନେ ଆପଣ ଦେଖବାର୍ ଲାଗି ନାଇଁ ପାନ୍। ଇନ ହିଁ ପହଲା ଆରମ୍ଭ ହେଇଥିଲା, ଇନ ହିଁ ବେଷ୍ଟ କ୍ୱାଲିଟିର ଶାଢ଼ୀ ସବୁବେଳେ ଦେଖବାର୍। ଏଇଟା ହିଁ ସେ 9000 ଟଙ୍କା ପଡ଼ସି। 9000 ଟଙ୍କା। ଦେଖୁନ୍, ରେଟ୍ ବି ପୁରା ଚିପ୍ ପ୍ରାଇସ୍। ଏଟା ତିନିଟା ଷ୍ଟାର ଅଛି। ଏଟା ତିନିଟା ଷ୍ଟାର ଅଛେ। ଟ୍ରିପଲ ଷ୍ଟାର ସପ୍ତା। ଏନ ବ୍ଲାଉଜ ୱାର୍କ ନାଇନ। ଏ ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍ ୱାର୍କ। ଏଟା ବି ସମସ୍ତେ କହେସନ୍ ରାମା ଗ୍ରୀନରେ ବ୍ଲାକ୍ ଅଛେ। ରାମା ଗ୍ରୀନରେ ବ୍ଲାକ୍ ବହୁତ ଇହାଦେ ତାମାନେ ଟ୍ରେଣ୍ଡିଂରେ ଅଛେ। ତ ଯାହାକେ ପସନ୍ଦ ଲାଗୁଛେ ଆପଣମାନେ ନେଇ ପାରବେ। ନେଇ ପାରବେ। ରାମା ଗ୍ରୀନ ଆଉ ବ୍ଲାକ୍‌ର କମ୍ବିନେସନ। ଆର ପୂର୍ବାର ବି ନେ ଷ୍ଟକ୍। ବାକି ଦେଖୁନ୍, ଏଟା ତିନିଟା ଅଛେ, ବାକି ବ୍ଲାଉଜରେ ୱାର୍କ ନାଇନ। ଏଟା ଡବଲ ଷ୍ଟାର। ଡବଲ ଷ୍ଟାର, ଏଟା ଦେଖୁନ୍ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ତକ୍ ୱାର୍କ ଥିବା। ଏଟା ଦେଖୁନ୍, ଆଁଚଲରେ ବି ଷ୍ଟାର ସପ୍ତା, ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା, ଆଉ ବଡିରେ ବି ଷ୍ଟାର ସପ୍ଟା। ଇହାଚିନି ପୁରା ରେଟ୍ କମ୍ ଦାମରେ ମିଲୁଛେ, ଆପଣମାନେ ଇହାନି ଘିନବେ ବେଲେ ପୁରା ଶସ୍ତା ଦାମ ପଡ଼ବା। ଆଗକେ ଏଟା ଆଉ ହପ୍ତେ 2 ହପ୍ତା ବାଦ ଏଟା ଏତାର ରାମା ଗ୍ରୀନ କଲରଟେ ବି ଅଛେ। ଯେନ୍ତା କଲେ ବି 1000-2000 ଟଙ୍କା ଲେଖା ବଢ଼ିଯିବା। ଇହାଚିନି ଆପଣମାନେ ଯଦି ଘିନବାର ଲାଗି ଚାହୁଁଛନ୍, ଷ୍ଟକ୍ ବି ଆଭେଲେବଲ୍ ଅଛେ, ଜଲଦି ବୁକିଂ କରୁନ୍, ନା ତ ଏଟା 2-3 ହପ୍ତା ଅଟକିଲା ବାଦ ହିଁ ଯାଇକିରି ଆପଣମାନେ ଶାଢ଼ୀ ପାଇପାରବେ। ଏଟା ଦେଖୁନ୍, ଆଁଚଲରେ ବି ଷ୍ଟାର, ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର, ଏଟା ବଡିରେ ବି ଷ୍ଟାର। ଦେଖୁନ୍, ଏଟା ରାମା ଗ୍ରୀନ କଲରରେ ଅଛେ, ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍, ଆପଣଙ୍କୁ ଯେନ୍ ଜିନିଷଟା ପସନ୍ଦ ଲାଗୁଛେ, ଟିକେ ଜଲଦି ଜଲଦି ବୁକିଂ କରୁନ୍, ନା ତ ତାର ଷ୍ଟକ୍ ଜଲଦି ହିଁ ସରି ଯାସି। ଦେଖୁନ୍, ଏଟା ମାନେ ବି ଯଦି ଦେଖୁନ୍, ଯେନ୍ ଜିନିଷଟା ପସନ୍ଦ ଲାଗୁଛେ, ଆପଣମାନେ ଫଟୋ ପଠଉନ୍, ଏତାର ଆପଣଙ୍କୁ ପୁରା ଫଟୋ ମିଲିଯିବା, ତାର ପ୍ରାଇସ୍ ବି ଡିଟେଲ ବତେଇ ଦିଆହେବା। ଆଉ ଯଦି ବି କେନ୍ସି ପ୍ରକାର ଡାଉଟ୍ ରହେଲା, ଆପଣମାନେ ତାଙ୍କର ଯେନ୍ କଲିଂ ନମ୍ବର ଦିଆହେଇଛେ, ସେନ୍କେ ଫୋନ୍ କରି ପଚରଉନ୍। ଆଉ ଆଡ୍ରେସ୍ ବି ଆପଣମାନେ ଫୋନ୍ କରିକି ପଚରି ପାରବେ। ଯଦି ରାସ୍ତାଘାଟ ଜାନବାର ଅସୁବିଧା ହେବା, ନିଜେ ଯାଇକରି ରିସିଭ୍ କରି ଆନବେ, ଆଉ ଦୁକାନେ ପହଞ୍ଚିକରି ଆରାମସେ ଆପଣମାନେ ଇ କଲେକ୍ସନ୍ ମାନେ ସବୁ ନେଇ ପାରବେ। ଆଉ ଅନଲାଇନ୍ ତ ସବସେ ବେଷ୍ଟ ହେ। ଅନଲାଇନ୍ ନେବାର ପ୍ରୋସେସ୍ ଫେର୍ କହି ଦଉଛେ, ସ୍କ୍ରିନଶଟ୍ କରୁନ୍, ଯେନ୍ ଶାଢ଼ୀ ବି ପସନ୍ଦ ଲାଗଲା, ଆଉ ଉପରେ ଦିଆଥିବା ନମ୍ବର ଫଟୋ ପଠଉନ୍, ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ବୁକିଂ କଲେ 3ରୁ 4 ଦିନ ଭିତରେ ଆପଣଙ୍କର ଘର ଯାକ ଶାଢ଼ୀଟା ପହଞ୍ଚିଯିବା। ତ ଏଟା ଥିଲା ଆଜିର ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲ୍କେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲବା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।